ହ୍ୟାଲୋ ଫ୍ରେଣ୍ଡ, ସମକୁ ମୋର୍ ଜୁହାର୍। ମା ସମଲେଇ ସମସ୍ତଙ୍କୁ ଭଲ୍ ଭାବରେ ରଖିଥାଉନ୍। ଆଜି ଚାଲୁନ୍, କଷ୍ଟାର୍ଡ଼ ବନାମା। ମୁଇଁ କଷ୍ଟାର୍ଡ଼ କେନ୍ତାକରି ବନେଇଛେଁ, ଆପଣମାନଙ୍କୁ ଦେଖାମି। ଆଉ କଷ୍ଟାର୍ଡ଼ ତ ସମସ୍ତେ ବନେଇଥିବେ। ଆଉ ଏଇଟା ଏ କଷ୍ଟାର୍ଡ଼ଟା କେତେ ବଢ଼ିଆ ହେଇଛେ ଦେଖୁନ୍। ମୁଇଁ କେନ୍ତାକରି କରିଛେଁ, ଆପଣମାନଙ୍କୁ ଦେଖଉଛେଁ। ଆଉ ଏଇଟା କଷ୍ଟାର୍ଡ଼ ପାଉଡ଼ର ମୁଇଁ ନେଇଛେଁ। ଏଇଟା କଷ୍ଟାର୍ଡ଼ ପାଉଡ଼ର। ଆମେ ଇ କଷ୍ଟାର୍ଡ଼ ପାଉଡ଼ରରେ ହେଦେ କଷ୍ଟାର୍ଡ଼ କେନ୍ତାକରି ବନାସନ୍, ଆପଣମାନଙ୍କୁ ଦେଖଉଛେଁ। ଗୁଟେ ଗିନାରେ ମୁଇଁ ଏଇଟା କଷ୍ଟାର୍ଡ଼ ପାଉଡ଼ର 4 ଚାମଚ ନେଇଯାଇଛେଁ। ଆପଣମାନେ ନିଜର ଘରର ଫ୍ୟାମିଲି ଦେଖିକରି ଏଇଟା ନେଇପାରିବେ। ଆଉ 4 ଚାମଚ ନେଇଯାଇଛେଁ 1 ଲିଟର କ୍ଷୀରରେ ଦେବାର୍ ଲାଗି। 1 ଲିଟର କ୍ଷୀର ଏଇଟା। ଚାଲୁନ୍, ଗ୍ୟାସ୍ ଠାନ୍କେ ଯିମା। ଏଇଟା ମୁଇଁ ନେଇଛେଁ କ୍ଷୀର, ମିଲ୍କି ମୋମ୍ ଦୁଇ ପ୍ୟାକେଟ୍ ମୁଇଁ ନେଇଛେଁ। ଆଉ ଇ କ୍ଷୀରକେ ଆଘ ଆମେ ଏଥିରେ ଗରମ କରିଦେମା, ପୁରା ଫୁଟବାର୍ ତକ୍ ଟିକେ କ୍ଷୀରକେ ଫୁଟାମା। କ୍ଷୀରକେ ଆମେ ଫୁଟେଇଦେମା ଟିକେ। ମୁଇଁ ଇଟା ଦୁଇ ପ୍ୟାକେଟ୍ ନେଇଛେଁ, 1 ଲିଟର କ୍ଷୀର ହେବା। ଇଟା ଫୁଟବାର୍ ତକ୍ ଆମେ ଟିକେ ଛାଡ଼ିମା। ଆଉ ମଝିରେ ମଝିରେ ଏନ୍ତା ଘାଣ୍ଟୁଥିବେ, ଯେନ୍ତାକି ତାର୍ ଉପରେ ସର ନାଇଁ ପଡ଼ବା। ତାପରେ କ୍ଷୀର ଫୁଟିଗଲାନ ଦେଖୁନ୍। ତାପରେ ମୁଇଁ ଚିନି ଇନେ ଦେଇଦେଇଛେଁ 100 ଗ୍ରାମ ଖଣ୍ଡେ। ଆପଣମାନେ ନିଜର ହିସାବରେ ଚିନି ମିଠା କେତେ ଖାଏସନ୍, ସେନ୍ତା ହିସାବରେ ନେବେ। ମୁଇଁ 100 ଗ୍ରାମ ଯା ନେଇଛେଁ। ଆଉ କ୍ଷୀର ପୁରା ଫୁଟିଗଲାନ। ଆଉ ଚିନି ବି ମେଲ୍ଟ ହେବାର୍ ତକ୍ ଟିକେ ଘାଣ୍ଟି ଦେମା। ଦେଖୁନ୍, ଇଟା ହେଇଗଲାନ। 5-10 ମିନିଟ୍ ଖଣ୍ଡେ କ୍ଷୀରକେ ଫୁଟେଇକରି ଇଟା ମୁଇଁ କରିଛେଁ। ତାପରେ ସେ କଷ୍ଟାର୍ଡ଼ ଯେନ୍ ଆମେ ବାହାର କରିଥିଲା, 4 ଚାମଚ ଦେଇଥିଲି, ସେଥିରେ ଆମେ ଇ ଫୁଟଲା କ୍ଷୀରକେ ଦେଇଦେମା। ଆଉ ଏଟାକେ ପୁରା ଘୋଲ୍ ବନେଇଦେମା, ପୁରା ମିକ୍ସ କରିଦେମା। ଟିକେ ପତଲା କରି ଘୋଲ୍ ବନାବେ। ଦେଖୁନ୍, ମୁଇଁ ଏନ୍ତା କରି କରିଦେଇଛେଁ। ମୁଇଁ ସବୁ ଯାକ ଏନ୍ତା କରି କରିଦେଲିନ। ଟିକେ ମୋଟା ହେଇଗଲା ବେଲେ ଆଉ ଟିକେ କ୍ଷୀର ଦେଇଦେଲି। ଆଉ ଏଥିରେ ଆମେ ଇହାଦେ ସେ କଷ୍ଟାର୍ଡ଼କେ ପକଉଥିମା ଆର୍ ଘାଣ୍ଟମା ସାଙ୍ଗେ ସାଙ୍ଗେ, ନାହେଲେ ମୁଡ଼ା ହେଇଯାଏସି। ଆର୍ ପକଉନ୍ ସାରନ ସାଙ୍ଗେ ସାଙ୍ଗେ ମୁଡ଼ା ହେଇଯିବା ବୋଲିକିରି ସାଙ୍ଗେ ସାଙ୍ଗେ ଘାଣ୍ଟୁଥିବେ। ଭଲ୍ ହିସାବରେ ନାଇଁ ଘାଣ୍ଟିଲେ ମୁଡ଼ା ହେଇଯିବା, ସେଥିର୍ଲାଗି ବୋଲିକିରି ମୁଇଁ ଘାଣ୍ଟୁଛେଁ। ଆଉ ଦେଖୁନ୍, ପୁରା ଭଲସେ ଘାଣ୍ଟି ଦେଲିନ, ପୁରା ବଢ଼ିଆ ହେଇଛେ। ତାପରେ ଇ କଷ୍ଟାର୍ଡ଼କେ ଥଣ୍ଡା ହେବାର୍ ତକ୍ ଆମେ ଏଟାକେ ଘଣ୍ଟେ ଛାଡ଼ିଦେମା। ଥଣ୍ଡା ଗରମରେ ଫ୍ରୁଟ୍ସ ଯାକ ପକାଲେ ଭଲ୍ ନାଇଁ ହୁଏ, ସିଝିଯିବା। ଆଉ ଏଇଟା ଦେଖୁନ୍, ମୁଇଁ କାଁ କାଁ ଫ୍ରୁଟ୍ସ ନେଇଛେଁ। ଏଇଟା ସେଓ ଗୁଟେ ନେଇଛେଁ, କଦଲୀ ତିନିଟା ନେଇଛେଁ, ଆଉ ଅଙ୍ଗୁର ନେଇଛେଁ 100 ଗ୍ରାମ, ଆଉ ଏଇଟା ନେଇଛେଁ ଡାଳିମ୍ବ ଫାଲେ। ଏସବୁ ଫ୍ରୁଟ୍ସକେ ମୁଇଁ ଏଇଟା ଦେଖାବାର୍ ଲାଗି ଏତ୍କି କରିଦେଇଛେଁ। ଆଉ ଏଇଟା ସେ କଷ୍ଟାର୍ଡ଼ ଶୀତଲ୍ ହେଇକିରି ଥିଲା, ସେଟାକେ ମୁଇଁ ତାର୍ ଉପରେ ଦେଇଦେଇଛେଁ। ଆଉ ଏଇଟା ମୁଇଁ ଏତ୍କି ଦେଖାବାର୍ ଲାଗି ଏକା କରିଦେଇଛେଁ। 1 ଲିଟର କ୍ଷୀରରେ ମୁଇଁ କଷ୍ଟାର୍ଡ଼ ନାହେଲେ ବନେଇଛେଁ। ତାପରେ ଏଇଟା ଇତାର୍ ଉପରେ ଆମେ ଆଉ ଟିକେ ସଜେଇକରି ସଜେଇଦେମା, ଟିକେ ସୁନ୍ଦର ଦିଶବା। ତାପରେ ମୁଇଁ ଡାଲିମ୍ ମଞ୍ଜି ଗୁଡ଼ା ଏଇଟା ପକେଇ ଦେଇଛେଁ ସୁନ୍ଦର ଦେଖାଯିବାର୍ ଲାଗି। ଆଉ ଏଇଟା ମୁଇଁ ନେଇଛେଁ, ଏଇଟା କଳା କିସମିସ୍ ଗୁଡ଼ା ମୁଇଁ ପକେଇ ଦେଇଛେଁ, ଆଉ ଟିକେ ସୁନ୍ଦର ଲାଗ୍ବା ବୋଲିକିରି। ଆଉ ବହୁତ ଟେଷ୍ଟି ଲାଗ୍ସି। ଆପଣମାନେ ଖାଉନ୍, ବହୁତ ହେଲ୍ଦି। ଏଇଟା କରିକିରି ଖାଉନ୍, ଛୁଆମାନକେ ଖୁଆଉନ୍, ବହୁତ ହେଲ୍ଦି। ଆଉ ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଆର୍ ମୋର୍ ଭିଡ଼ିଓଟାକେ ଫୁଲ୍ ୱାଚ୍ କରି ଦେଖୁନ୍, ଭଲ୍ ଲାଗିଲେ ଲାଇକ୍ ଟିକେ କରୁନ୍, କମେଣ୍ଟ ଟିକେ ଛୋଟ ଛୋଟଟା ଦଉନ୍।